ହେ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। ତ ସାଙ୍ଗମାନେ, ଆଜି ଥିଲା ସଣ୍ଡେ ଆଉ ଆଜି ନା ସକାଲୁ ସକାଲୁ ଘରକେ ଆସିଥିଲା ଚିକେନ୍। ମାନେ ତାଙ୍କର ବହୁତ ଦିନୁ ଇଚ୍ଛା ଥିଲା ଚିକେନ୍ ଖାଇବାର୍ ଲାଗି। ଆଉ ଇଟା ଆମେ ପ୍ରାୟ 1.5 ବର୍ଷ, 2ରୁ 1.5 ବର୍ଷ ଭିତରେ ତାର୍ ମାନେ ଆମେ ଚିକେନ୍ ବିଲକୁଲ ନାଇଁ ଆନିଥାଇ। ତ ହେତ୍କି ଦିନ ପରେ ଆଜି ଇଟା ଘରକେ ଚିକେନ୍ ଆସଲା। ତ ଟିକେ ହେନ୍ତା ଖୁସ୍ ବି ଥିଲୁ ଘରେ ବନେଇକରି ଖାଇବାର୍ ଲାଗି। ହେନ୍ତି ତ ବାହାରେ ଖାଏସୁଁ, ବଟ୍ ଘରର୍ ଚିକେନ୍ର ଟେଷ୍ଟ ଅଲଗା ଏ। ବାହାରଟା ମତେ ହେତେ ଭଲ୍ ନାଇଁ ଲାଗେ, ଯେତେ ଘରର୍ଟା ଭଲ୍ ଲାଗ୍ସି। ତ ଇନେ ମୁଇଁ ଦେଖୁଥିଲି ଚିକେନ୍ ପିସ୍ ଆସିଛେ କି ବେଶୀ ହାଡ଼୍ ବାଲା ଆସିଛେ, କାଁ ଲାଗି ମତେ ଚିକେନ୍ ପିସ୍ରେ ନା ମାନେ ହାଡ଼୍ ବାଲା, ବୋନ୍ ବାଲା ପିସ୍ ବେଶୀ ଭଲ୍ ଲାଗ୍ସି, ଖାଲି ବୋନଲେସ୍ ବାଲା ଠାନୁ। ତାରପରେ ଇଟା ମୁଇଁ ତାଙ୍କୁ ଦଉଛେଁ ପିଆଜ୍, କାଁ ଲାଗି ତାଙ୍କର ଆଜି ଇଚ୍ଛା ଥିଲା ଖାଇବାର୍ ଲାଗି, ଆନିଥିଲେ, ତ ତାଙ୍କୁ ଟିକେ କାମ୍ କରବାର୍ ଲାଗି ପଡ଼ବା ବୋଲି ହେଟା ମୁଇଁ ତାଙ୍କୁ ଇଟା ପିଆଜ୍ ଲେସୁନ୍ ସବୁ କାଟବାର୍ ଲାଗି ଦେଇ ଦେଇଛେଁ। ଆଉ ତାରପରେ ଇଟା ମୁଇଁ ଇନ ଚିକେନ୍କେ ଇଟା ଧୋଉଥିଲି। ତ ଚିକେନ୍ ଟିକେ ଧୁଇ ଦେଲେ କାଁ ହେସି କି ଏନ୍ତେ ସେମାନେ କାଟଲା ବେଲେ ମଇଲା ମୁଲି ବି ହେଇଥିସି, ତାର୍ ବାଦ୍ ଚିକେନ୍ ସେମାନଙ୍କର ସେ ଫର୍ ମାନେ ବି ଲାଗିଥିସି, ତ ଧୁଇ ଦେବାଟା ବେଟର୍ ଆଏ। ତ ଇଟା ମୁଇଁ ଧୁଇକରି କାଢୁଛେଁ ଆଉ ଆଜି ଚିକେନ୍ର ତରକାରୀ କରମି, ଟିକେ କସଲା ଟାଇପ୍ର, ବେଶୀ ଝୋଲ୍ ନାଇଁ, ହେନ୍ତା ଟିକେ କସଲା ଟାଇପ୍ର କରମି ବୋଲି ଭାବିଛେଁ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଓଏ। କିନ୍ତୁ ବହୁତ ହି ଟେଷ୍ଟି ବନାମି। ତାର୍ ବାଦ୍ ଆଜି ଟିକେ ହେଲ୍ପ କରୁଛନ୍, ତ ଆଜିର ଚିକେନ୍ ବନାବାରେ ଟିକେ ତାର୍ ମାନେ ସ୍ପେସିଆଲିଟି ଇଟା ଏ କି ଇଟା ଟିକେ ମିଶିକରି ବନାମୁ। ମାନେ ମୁଇଁ ବନାମି ତ ଭିଡ଼ିଓ ଟିକେ ଟିକେ କରିଦେବେ, ତ ହେଇଗଲା ନା ମିଶିକରି ବନାବାଟା। ତ ତାରପରେ ଇଟା ମାନେ ସବୁ ମୁଇଁ ବାଟିଦେଲି। ତ ପହେଲା ତ ମୁଇଁ ଗୁଟା ମସଲାକେ ଟିକେ ଭାଜି କରି, ବେଶୀ ନାଇଁ ଭାଜି, ଆଉ ଅଦା ଲେସୁନ୍ କରି ବାଟି ଦେଇଛେଁ। ଆଉ ତାର୍ ବାଦ୍ ଇଟା ମୁଇଁ ଇଟା ପିଆଜ୍ ବାଟୁଛେଁ। ତ ଦୁଇଟା ଅଲଗା ଅଲଗା ବାଟିଛେଁ। ତ ଅଲଗା ଅଲଗା ଫାର୍ଷ୍ଟ ପିଆଜ୍କେ ଭାଜ୍ମି, ତାର୍ ବାଦ୍ ଅଦା ଲେସୁନ୍ ଆଉ ଗୁଟା ମସଲା ଯେନ୍ ବାଟିଛେଁ ହେଟା ଭାଜ୍ମି। ଆଉ ତାରପରେ ଇଟା ଦେଖୁନ୍, ଇନେ ବସିଛେ ମୋର୍ ଭାତ୍। ତ ଆଜିର ମେନୁରେ କିଛି ନାଇଁ, ଓନ୍ଲି ଭାତ୍ ଆଉ ଚିକେନ୍, ଡାଲି ନାଇଁ କି। ଇଏ ପଡ଼ିଗଲା ତେଲ, ମୁଁ ପକଉଛି ସୋରିଷ ତେଲ। ସୋରିଷ ତେଲରେ ନନଭେଜଟା ବହୁତ ଟେଷ୍ଟ ଲାଗେ। ତ ମୁଁ ପାଖାପାଖି 7 ଚାମଚ ପକେଇଛି। 7 ଚାମଚ ପକେଇଛନ୍, ହେଁ? କେତେ ହେଇଯିବା? ଟିକେ, ଟିକେ। ଲାଷ୍ଟରେ ଡବା ଖାଲି ହେଇଗଲା। ଏଟା କାଣା ପକାଲ? ପିଆଜ ବଛା। ହେଲା। ମସଲା ବଟା। ଦେଖ, ଏଇଟା ଗରମ। ତ ସାଙ୍ଗମାନେ, ଏଟା ଆଫ୍ଟର ଏ ସର୍ଟ ରିଫ୍ରେଶମେଣ୍ଟ, ଗ୍ଲୁକୋଜ୍ ପାନି ବାଲା ରିଫ୍ରେଶମେଣ୍ଟ। ଏଟା ମୋର୍ ମସଲାଟା ନା 50% କଷି ହେଲା ପରେ ମୁଇଁ ପକଉଛେ ଇନ ଚିକେନ୍। ତାର ବାଦ ଆଉଥରେ ଚିକେନ୍ ସାଙ୍ଗେ ଆଉ 50% ସେଟା କଷି ହେଇଯିବା। ତ ସବୁ ମସଲା ମସଲି ଏକା ସାଙ୍ଗେ ଦେଇ ଦେଇଛେଁ। ଚିକେନ୍ ମସଲା ଦେଇଛେଁ ଖାଲି, ଆଉ ଚିକେନ୍ ମସଲାର ଅଧା ଦେଇଛେଁ, ଆଉ ଅଧାଟା ପଛେ ଟିକେ କଷି ହେଇ ସାରିଲା ପରେ, ମାଂସ କଷି ହେଇ ସାରିଲା ପରେ ଆଉ ଅଧା ମୁଇଁ ତାର୍ ପରେ ଦେମି। ହଁ, ଆଉ ବାକି ମିର୍ଚା ଗୁଣ୍ଡ ନାଇଁ ଦେଇ ମୁଇଁ। ଆକ୍ଚୁଆଲି ଇ ଟାଇମ୍ରେ ମିର୍ଚା ଗୁଣ୍ଡ ଦେଇକରି କଷଲେ ବେଶୀ ଭଲ୍ ଲାଗ୍ସି, ବଟ୍ ମିଷ୍ଟି ଟିକେ ଖାଏବା କେଁ ଭାବିକରି ଆଜି ଆମେ ମିର୍ଚା ଗୁଣ୍ଡ ନାଇଁ ଦେବାର୍, ତାର୍ ଲାଗି କାଢ଼ି ସାରିଲା ପରେ ଯାଇକରି ଦେମି। ତ ସାଙ୍ଗମାନେ, ଏଟାକେ ପୁରା କଷି ହେଇଗଲାନ ଦେଖୁନ୍ ଇ ଟାଇମ୍ରେ। ତ ଏଟା କଷି କୁଷା ହେଇଯାଇଛେ, ତାର୍ ବାଦ କିଛି ନାଇଁ, ବସ୍ ପାନି ଟିକେ ଦେଇଦେମି, ସିଝିଗଲେ ହେଇଗଲା। ତ ଚାଲୁନ୍ ଦେଖୁଥାଉନ୍ ମୋର୍ ମାଂସ ତରକାରୀଟା କେନ୍ତା ହେଲା। କାଁ ଲାଗି ମୁଇଁ ରାନ୍ଧବାଟା ବି, ଚିକେନ୍ ରାନ୍ଧବାଟା ବି ଦେଖୁନ୍, ବର୍ଷେ 1.5 ବର୍ଷ ପରେ ଚିକେନ୍ ରାନ୍ଧୁଛନ୍, ମାନେ ରାନ୍ଧବାଟା ବି ମୋର୍ ଛାଡ଼ିଦେଲିନ ଚିକେନ୍। ତ କେନ୍ତା ଲାଗ୍ବା କେଜାନି। ତ ଚଲୁନ୍ ଦେଖୁନ୍ ଆଗକେ ଭିଡ଼ିଓ। ହେଇଗଲା। ଖୁସି? ବହୁତ ଦିନ ଟାଇମ୍ର ଇଚ୍ଛା ହେ। ମୋର୍ ପିସ୍ଟା ଖାଇଦେ।